ଇଟା ଶନିବାର ଦିନ ଭର୍ତ୍ତି କଲିନ, ରବିବାର ଦିନ ହେଲାନ, ବ୍ଲଡ୍ ଟେଷ୍ଟ କେନ୍ତା ନାଇଁ ହେବା? ମୁଇଁ ତ ସୁଗରର ଲାଗି ଆନିଛେଁ, ହାତ୍ ୱେନ୍ ହେବା ବୋଲି ଆନିଛେଁ, ବେଲେ ହାତ୍ କେନ୍ତା କରି ୱେନ୍ ହେବା, ମତେ ସେ ଚେଷ୍ଟା କରୁନ୍ ବୋଇଲି ଯେ ଦିଦି ମାନେ ବୋଇଲେ କି ନି, ତୋର୍ ମନେ ତୁଇ କରବୁ, ତୁଇ କେହିଁ ଆଇଛୁ, ତୋର୍ ମନେ ତ ଆଇଛୁ ବୋଇଲେ ତୁଇ ଡାକ୍ତର ନାଇଁ ହେଇଥିତୁ କେଁ, କେଁ ହେଲା ଯେ ଇନ୍କେ ଆଇଛୁ, ଘରେ ନାଇଁ ରଖିଥିତୁ କେଁ ବୋଇଲେ ଧପଡ଼ାଲେ। ବେଲେ ମୁଇଁ ବୋଇଲି, ଦିଦି ଦେଖୁନ୍, ମୁଇଁ ସ୍ଲାଇନ୍ ଦେଉଥିବେ ଯେ ସେ ସ୍ଲାଇନ୍ ନ କାଣା ପେଇବେ? ସବୁ ନୁନ୍ ପାଏନ୍ ତ ଭରା ହଉଛେ ଦିଦି, ମନା କରାହେଇଛେ ବୁର୍ଲା ହସ୍ପିଟାଲ୍ ନ, ଆଜ୍ଞା ମାନେ ମନା କରିଛନ୍। ବେଲେ ମୁଇଁ ଇଟା ଖାଲି କିନି ସୁଗର ଟିକେ ଟେଷ୍ଟ କରୁନ୍, କେତେ କାଣା ଅଛେ ମୋର୍ ଜାନବାର୍ ଅଛେ ବୋଇଲି। ଘରେ 500 ଥିଲା, ସେନ୍କେ ଗଲା ପରେ 570 ହେଇଗଲା। ଖାଲି ସ୍ଲାଇନ୍ ଦଉଛନ୍, ଅଲଗା କିଛି ନାଇଁ। ଆଗରୁ ବେଲେ ନି, 5 ବରଷ ହେଲାନ ଇ ସୁଗର ପ୍ରୋବ୍ଲେମରେ ମୁଇଁ, ଏ ଦେଖୁନ୍, ଏ ଦେଖୁନ୍ ଆଜ୍ଞା, ଏନ୍ତା ଏନ୍ତା ହଉଛେ ଇଟା। ଏନ୍ତା ହେଇଯାସି ଆଉ ନି ପାରନ୍ ଇଟା। ମାନେ ଘିଚି ନଉଛେ? ହଁ, ଘିଚି ନେଇଯାଉଛେ ଇଟା, ଏନ୍ତା କରବେ। ଏବା ଧର ତ ଇଟା ତ। ନାଇଁ ରିସିଭ୍। ଏ ହାତ୍ କେ। ମୁଇଁ ଇହାଦେ ମେଡିସିନ୍ ଗୁଟେ ଘିନବାର୍ ଲାଗି ମୋର୍ ତାକତ୍ ନାଇନ। କେତେ ଲୋକକେ ମୁଇଁ ଜୁହାର ମୁଡ଼ିଆ କରୁଛେଁ, ମୁଇଁ କେନ୍ ଚେରି ମୁଲି ଗୁଟେ ବି ଅନି ବଲବାର୍ ଲାଗି ମତେ କିନି ଇହାଦେ ମୁଇଁ ଲୋକକୁ ଜୁହାର ମୁଡ଼ିଆ କରୁଛେଁ। ମତେ କିଛି ଦରକାର ନାଇନ, ଖାଲି କିନି ମତେ ଟିକେ ସାହାଯ୍ୟ କରୁନ୍ ଲୋକ୍ ଯେ, ଯାହା ବି ହଉ, ଟଙ୍କାଟେ ହଉ, 2 ଟଙ୍କା ହଉ, 5 ଟଙ୍କା ହଉ, ଯାହା ବି ହଉ, ମତେ ସାହାଯ୍ୟ କରୁନ୍ ଯେ କେନ୍ତା କରି ମୁଇଁ ଟ୍ରିଟମେଣ୍ଟ ଭଲ୍ ହେଇକରି ହେତା ଆଉ ଭଲ୍ କରି ତାମାନେ ଚାଲି ବୁଲି ପାରତେ ବୋଲି ମୁଇଁ ଚାହୁଁଛେଁ। ମତେ କିଛି ଦରକାର ନାଇନ, ଖାଲି ତାକର୍ ଟ୍ରିଟମେଣ୍ଟ ଟିକେ ମତେ ଦରକାର। ଲୋକ୍ ମତେ ଟଙ୍କାଟେ 2 ଟଙ୍କା କରି ବି ସାହାଯ୍ୟ କଲେ ମୁଇଁ ତାହାକୁ ୱାନ୍ କରି ଦେଖେଇ ପାରତି କେନ୍ ପ୍ରାଇଭେଟ୍ ହସ୍ପିଟାଲକେ ନେଇକରି ଟିକେ। ଆମର୍ ଗାଁ ହଉଛେ ସର୍ଗିବାହାଲ। ସର୍ଗିବାହାଲ। ସର୍ଗିବାହାଲେ ଆମେ, ମୋର୍ ଶାଶ୍ ଶଶୁର୍ ସେନୁ ଅଛନ୍, ବୁଢ଼ା ବୁଢ଼ୀ ହେଲେନ ସେମାନେ ବିଲ। ଆଉ ମୋର୍ ଦିଅର୍ ଦେଢ଼ ଶଶୁର୍ ଯେନ୍ଟା ଦୁହିଟା ଖରାପ୍ ହେଇଗଲେନ, ଆଉ ନାଇନ। ଖାଲି ମୋର୍ ଦେରେନ୍ ଗୁଟେ ଅଛେ, ସେ ଛୁଆ ଗୁଟେକେ ଶିଶୁ ମନ୍ଦିର୍ ନ କାମ୍ କରୁଛେ, ଆଉ ଛୁଆକେ ପୋଷୁଛେ। ଆଉ ମୋର୍ ଶାଶ୍ ଶଶୁର୍ ସେଟାକେ ଦେଖୁଛନ୍। ଆଉ ଇମାନେ ପାରୁଥିଲେ ବେଲକେ ଆମେ ଇନୁ ଅଛୁ, ଏତେ 20 ବରଷ୍ ହେଲାନ, ପଥର୍ଲା ଗାଁ ଭିତରେ ଥିଲୁ। ତାପରେ ଇଟା କେନାଲ୍ ଆଡ଼େ ରହେଲୁ, ସେ ଟେଙ୍ଗନା ନାଲି କେନାଲ୍ ଆଡ଼େ ରହେଲୁ। ସେନୁ ହେଇକରି ଇନକେ ଏବାର ଆମର୍ 4-5 ମାସ୍ ହଉଛେ ଇଟା। ବେଲେ କାଣା କାମ୍ କାଣା କରସନ୍? କାମ୍ ଆଘ ସେଭିଂ କରୁଥିଲେ। ଇ ଗଲା ରବିବାର ଦିନ ବିଲ ସେଭିଂ କରି ଯାଇଥିଲେ। ଭଣାରେ କାମ କରୁଥିଲେ? ହଁ, ଆସଲେ ହସ୍ପିଟାଲ ନୁ ଆସଲୁ ଆମେ ଶୁକ୍ରବାର ଦିନ, ଶନିବାର ଗଲା, ରବିବାର ଦିନ ଗଲେ ସକାଲେ ସେଭିଂ କରି, କମେଇ କରି ଆଇଲେ 300 ଟଙ୍କା। ଭଦର ବି କରି ପାରୁଥିଲେ ଇ ହାତ୍ ର ଲାଗି, ବାକି ସୁଗର ତ ହାଇ ଥିଲା, ବାକି ଭଦର ବି କରିଛନ୍ ରବିବାର ଦିନ। ଓଇ ତାକର୍ ଇ ଭୁଜନି ସେଟ୍ ନାଇଁ ଚଲୁଥି, ଏଲେ ଆଉ ଏଲେ ମୁଇଁ ଯେସି ଭଦର କରମି ବେଲେ, ଭଦର କଲେ ଏଲେ, ତାପରେ ସେ ହସ୍ପିଟାଲ ନିକେ ମତେ ନେଲେ, ବେଲକେ ସେ ଯେନ୍ ପଏସା ଦୁଇଟା କମେଇ କରି ଆନିଥିଲେ, ସେଟା ସରିଗଲା ମୋର୍ ଦିହେଁ। ଆଉ ଫେର୍ ଉଧାର ଲାଗ ବୁଡ଼ି କରି କରି ମୁଇଁ ଆନିଛେଁ, ବନେ ବହୁତ ଜଣକର୍ ନୁ ଆନିଛେଁ। ତାହାକୁ ଟେନସନ୍ ନାଇଁ ଦିଏଁ ବିଲ୍ ବୋଇଲି ଆଉ ମୋର୍ ପୁଅ ମୁଇଁ ଜାନିଛୁଁ ସେଟା, ଯେତେ ବି ଲୋକର୍ ନୁ ଉଧାର ବାଡ଼େଇଛେ। ଲୋକ୍ ମାଗୁଛନ୍ ଇହାଦେ ବି ମତେ। ଇମାନଙ୍କର୍ ସୁଗର କି ନାଇଁ, ଇଟା ଟିକେ ଟିକେ ଏନ୍ତା ଥିଲା। ବେଲେ ଦେଖଉଥିଲି ମୁଇଁ, ପ୍ରାଇଭେଟ୍ ଦେଖଉଥିଲି, ଓମ୍ ପ୍ରକାଶ ଲାଟ୍ ନ ଦେଖଉଥିଲି, ବରଗଡ଼ ପ୍ରାଇଭେଟ୍ ନ। ବହୁତ ପଏସା ପତର୍ ଖର୍ଚ୍ଚା କଲି, ଏନ୍ତା ଦେଖାଲି, ତାପରେ ଇଟା ସୁନା ରୂପା ବି ଯେତ୍କି ଥିଲା ବିକି ଭାଙ୍ଗି ଦେଲି, ଆଉ ପଏସା ବି ଏକାଉଣ୍ଟ ନ ଯାହା ଥିଲା ସାରିଦେଲି। ତାପରେ ଲାଷ୍ଟ କେ ନାଇଁ ହେଲା ବେଲକେ ବୁର୍ଲା ଦୁହାରଲି, ଇ ପୁରା 1 ମାସ୍‌ରୁ ମୁଇଁ 8 ମାସ୍ ହେଲା ଘରେ ଅନ୍ କରି ନାଇଁ ରହେବା, ଖାଲି ବୁର୍ଲା ଯାଉଛେଁ। ଫେର୍ ଆଇଲି ବୁଧବାର, ଶୁକ୍ରବାର ଦିନ ଆଇଲି ଆଉ ଶନିବାର ଦିନ ଘରେ ଥିଲୁ, ରବିବାର ଦିନ ମତେ ବ୍ଲଡ୍ ପ୍ରେସର୍ ହାଇ ହେଇଗଲା ଆଉ ମୋର୍ ଥାଇରଏଡ୍ ବାହାରିଛି। ବେଲେ ମତେ ତାପରେ ନେଲେ ଶୁକ୍ରବାର ଦିନ, ଏଇରା ରବିବାର ଦିନ ଆମ୍ବୁଲାନ୍ସ ଫୋନ୍ କରି କରି ସେ ଦୁକାନ ବାଲା ଫୋନ୍ କରିଦେଲେ ଯେ, ଆଉ ନେଲେ ବେଲକେ ସେନୁ ଡକ୍ଟର ମାନେ ଖାଲି ସ୍ଲାଇନ୍ ଅସୁଜା ଦେଲେ, ତାପରେ ଘରକେ ପଲେଇ ଆଇଲୁ ଆମେ। ସୋମବାର ଦିନୁ ତାକର୍ ମତେ ରବିବାର ଦିନ ଆନଲେ ଖେଦାପାଲିନୁ, ଆଉ ସୋମବାର ଦିନୁ ଇହାନ୍ ନାଇଁ ଚଲଲା, ବେଣ୍ଡ ହେଇଗଲା। ବେଣ୍ଡ ହେଇଗଲା ଆଉ ଏନ୍ତା ମୁଡ଼ି ହେଇକରି ନାଇଁ ଚଲଲା ବେଲକେ ଆଉ ମୁଇଁ ଯତନ୍ ନାଇଁ କଲି, ମୁଇଁ ପଡ଼ି ରହିଲି ବେଲକେ ଯତନ୍ ନାଇଁ କଲି, ରନ୍ଧା ବଢ଼ା କିଛି ନାଇଁ କଲୁ, ନାଇଁ ଖାଏଲୁ ନାଇଁ ପିଇଲୁ ବେଲକେ ଏନ୍ତା ପଡ଼ି ରହୁଁ, ଦୁଇ ଛୁଆ ପଡ଼ି ପଲେଇ ଯାଅ। ତାପରେ ଏଟା ନି ଯତନ୍ କଲି ବେଲକେ ହାତ୍ ଏଟା ହେନ୍ତା ହେଇଯାଇଛେ, ଏଟା ମୁଡ଼ି ହେଇଗଲା ଆଉ ନାଇଁ ଚଲଲା। ଇ ପରିବାରଟା ପାଖାପାଖି 20 ବରଷ ହେଲାନ ବରଗଡ଼କେ ଆସିଛନ୍। ବରଗଡ଼ରେ ଗୁଟେ ଗାଁରେ ରହିକରି ଭଣାରୀ କାମ କରୁଛନ୍। ସେ ଭଣାରୀ କାମ କରୁଥିଲେ, କିନ୍ତୁ ସଡନ୍ କାଣା ହେଲା, 4-5 ବରଷ ହେଲାନ ତାଙ୍କର ସୁଗର ଲେଭେଲ ବଢ଼ିଗଲା। ଆଉ ଇହାଚିନି ଏତେ ବଢ଼ି ଯାଇଛେ ଯେ ତାଙ୍କର ହାତ୍ ଗୋଡ଼ କିଛି କାମ ନାଇଁ ଦେବାର୍, ସେ ହାତ୍ ମୁଭ୍ କରି ନାଇଁ ପାରବାର୍, ଚାଲି ନାଇଁ ପାରବାର୍ କି ଭଲ୍ କରି କଥା ବି କହି ନାଇଁ ପାରବାର୍। ମତେ ଦିଦିଟା ଫୋନ୍ କରିଥିଲେ 2-3 ଦିନ ଆଗରୁ, ସଡନ୍ କାନ୍ଦି କାନ୍ଦି ଫୋନ୍ କରିଥିଲେ। ଆଉ ମୁଇଁ ଆସବାର ଆଗରୁ ସେ କେତେ ସିରିୟସ୍ ହେଇଥିଲେ ଭାବୁନ୍, ସେ ତାକୁ ସଡନ୍ ହସ୍ପିଟାଲ ନେଇକରି ଗଲେ। ଆଉ ଯେନ୍ତା କହିଲେ, ହସ୍ପିଟାଲନୁ ତାକର ଭଲ୍ ଟ୍ରିଟମେଣ୍ଟ ନାଇଁ ହେଲା, ପ୍ଲସ୍ ଯାହାକେ ଆମେ ଦେବୀ ବୋଲି ଭାବସୁଁ, ଯେନ୍ ଡକ୍ଟର ନର୍ସ ମାନଙ୍କୁ, ସେମାନେ ତାକର ସାଙ୍ଗେ ମିସବିହେଭ୍ କଲେ, ସପୋର୍ଟ ନାଇଁ କଲେ। ଯେନ୍ ଟ୍ରିଟମେଣ୍ଟଟା ତାଙ୍କୁ ମିଲବାର କଥା, ସେ ଟ୍ରିଟମେଣ୍ଟ ନାଇଁ ମିଲଲା। ପ୍ଲସ୍ ନର୍ସ ମାନେ ସେ ତାକୁ, ଆକ୍ଚୁଆଲି ନର୍ସ ମାନେ ତାକର କାମ ପ୍ରପର ହିସାବେ ନାଇଁ କରେ। ଆଉ ଯେନ୍ ଆଜି ତାକର ଲାଗି ନୁହେଁ ସେ, ମୁଇଁ ବହୁତଟେ ପରିବାର ସାଙ୍ଗେ ବହୁତଟେ ପେସେଣ୍ଟର ଦେଖଲି ନ, କମ୍ପ୍ଲେନ୍ କରୁଛନ୍ ଯେ ଖେଦାପାଲି, ବରଗଡ଼ ଡିଷ୍ଟ୍ରିକ୍ଟ ଖେଦାପାଲି ହସ୍ପିଟାଲର ନର୍ସ ମାନେ ପ୍ରପର କାମ ନାଇଁ କରବାର ଆଉ ସମସ୍ତଙ୍କୁ ମିସବିହେଭ୍ କରୁଛନ୍ ଆଉ ନିଜର ପୈତୃକ ସମ୍ପତ୍ତି ଭାବି କରି ସେ ହସ୍ପିଟାଲକେ ଖାମଖିଆଲି ହିସାବେ ମନମାନି କରୁଛନ୍, ଯେନ୍ଟା କି ବହୁତ ବଡ଼ ଭୁଲ ହେ। ନର୍ସ ସବୁବେଲେ ପେସେଣ୍ଟ ସାଙ୍ଗେ ଭଲ୍ ବ୍ୟବହାର ଦେବାର କଥା, ସେ ତାକୁ ସାନ୍ତ୍ୱନା ଦେବାର କଥା, କିନ୍ତୁ ସେ ଜିନିଷଟା ନାଇଁ କରବାର, ସେମାନେ ମିସବିହେଭ୍ କରୁଛନ୍ ଆଉ ଦାଦାଗିରି କଲା ମିତାଲ କରୁଛନ୍। ପ୍ରଶାସନକେ ମୁଇଁ ରିକ୍ୱେଷ୍ଟ କରୁଛେଁ, ଏଥିରେ ଷ୍ଟେପ୍ ବଢ଼ଉନ୍, ଟିକେ ଷ୍ଟେପ୍ ନଉନ୍, କେନ୍ତେ ଇ ପ୍ରୋବ୍ଲେମଟା ସଲ୍ଭ ହେବା ଟିକେ ଦେଖୁନ୍। ନାଇଁ ହେଲେ ଗୁଟେ ପେସେଣ୍ଟଟେ ତାର ଦୁଃଖ ନେଇକରି ହସ୍ପିଟାଲ ଯାଉଛେ, ସେନୁ ଯଦି ଫିର୍ ମିସବିହେଭ୍‌ର ଶିକାର ହେବା, ଯଦି ନର୍ସ ମାନେ ମିସବିହେଭ୍ କରବେ ବୋଇଲେ ସେ ତାର ମାନସିକ ଭାରସାମ୍ୟ କାଣା ହେବା, ମାନସିକ ସ୍ଥିତି କାଣା ହେବା? ଆପଣ ମାନେ ଟିକେ ଧ୍ୟାନ ଦଉନ୍। ହସ୍ପିଟାଲକେ ଲୋକ୍ ମନ୍ଦିର ଭାବିକରି ଯାଉଛନ୍, ଡକ୍ଟରକେ, ନର୍ସକେ ଭଗବାନ ଭାବିକରି ଯାଉଛନ୍। ସେ ଜାଗାରେ ଯଦି ସେମାନେ ଏନ୍ତା ହିସାବେ ବିହେଭ୍ ଦେଖାବେ ବୋଇଲେ ପେସେଣ୍ଟଟା, ସେ ବେମାରୀ ଠିକ୍ ହେବାର ଆଗରୁ ଆହୁରି ସାଙ୍ଘାତିକ ଅବସ୍ଥାକେ ପଲେଇ ଆସବା। ଆଉ ଏ ପରିବାରଟା ଇହାଦେ ଯେ ଘରକେ ଚଲଉଥିଲେ, କମଉଥିଲେ, ସେ ଆଜି ଇ ଅବସ୍ଥାରେ ଅଛନ୍। ୟାନି ଘର ଚଲାବାର୍ ଲାଗି କିଏ ନାଇନ, ଦୁଇଟା ଛୁଆ ଅଛନ୍, ଗୁଟେ ନିନିଟେ, ଗୁଟେ ବାବୁଟେ। ଇହାଚିନି ସେ ଦିଦିଟା ଘରକେ ଚଲାବେ କି ଛୁଆମାନକୁ ପଢ଼ାବେ, ତାକର ଭବିଷ୍ୟତ ଦେଖବେ କି ଇ ଭାଇର ଟ୍ରିଟମେଣ୍ଟକେ ଦେଖବେ? ତାକର ପାଖେ ଯାହା ଥିଲା ସବୁ ସରିଗଲା, ଯାହା ବି ଥିଲା। ନିଜର ହଜବେଣ୍ଡକେ ବଞ୍ଚାବାର୍ ଲାଗି କିଏ ପଇସା ରଖ୍ସି କେଁ? ତାକର ପାଖେ ଯାହା ବି ଥିଲା ସବୁ ସରିଗଲା। ଇହାଚିନି ସେ ଆମକୁ, ଆପଣଙ୍କୁ ହେଲ୍ପ ମାଗୁଛନ୍। ମୁଇଁ ହାତ ଯୁଡ଼ୁଛେଁ, ହାତ ଯୁଡ଼ିକି ମୁଇଁ ରିକ୍ୱେଷ୍ଟ କରୁଛେଁ, ଇ ପରିବାରର ସ୍ଥିତିକେ ଦେଖୁନ୍, ତାକର ଅବସ୍ଥାକେ ଦେଖୁନ୍, ଆଉ ଆପଣଙ୍କର ଦ୍ୱାରା ଯାହା ବି ହେଇପାରବା, ଯାହା ବି 5, 10, 50, 100, ଟିକେ ତାଙ୍କୁ ସପୋର୍ଟ କରୁନ୍। ସେ ତାଙ୍କର ହଜବେଣ୍ଡକେ ଠିକ୍ କରବାରେ ଚାହୁଁଛନ୍, ଅଲଗା କିଛି ନାଇଁ ଚାହବାର୍। ଭଡ଼ା ଘରେ ରହୁଛନ୍, ଭଡ଼ା ଦେବାର ଇହାଦେ ମୁସ୍କିଲ ହେଇଯାଉଛେ। ଆଉ କିଛି ଦିନ ଗଲେ ଭଡ଼ା ବାଲେ ବି ଖେଦି ନେବେ। ଯେତ୍କି ବି ଲୋକ୍ ଦେଖୁଛନ୍, ମତେ ଟିକେ ହେଲ୍ପ କରତେ ବେଲେ 10 20, 10 20 କରି ବି ତାକର୍ ଦିହି ଭଲ୍ ହେଇଯାତା। ମୁଇଁ କେନ୍ ଗୁଟେ ପ୍ରାଇଭେଟ୍‌କେ ହେଲେ ନେଇକରି ଦେଖେଇ ପାରତି। ମୋର୍ ହାତେ ତ ଆଉ କିଛି ନାଇନ, ମୁଇଁ ସରିଗଲିନ।